ହ୍ୟାଲୋ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ସବୁ ଲୋକ୍ ଭଲ୍ ଥିବ। ଆଜି ଆସିଛେ ଗୁଟେ ଡାୟମଣ୍ଡ ଟପ୍ ଅପ୍‌ର ଏନ୍ତା ଇଭେଣ୍ଟ ଗୁଟେ ଆସିଛେ, ଯେନ୍ ଇଭେଣ୍ଟ ନେ ତମେ ମାନେ ଡାୟମଣ୍ଡ ଟପ୍ ଅପ୍ କରିକିନା କିନି ଡବଲ୍ ଡାୟମଣ୍ଡ ଟପ୍ ଅପ୍ ହେବା। ଯେନ୍ତା କି ମୁଇଁ ଏକ୍ଜାମ୍ପଲ୍‌କେ ଥ୍ରୁ ସମଝେଇ ଦଉଛେଁ। ଦେଖ, ଲେଖା ହେଇଛେ ନା, ବୋନସ୍ ଲେଖା ହେଇଛେ। ଯଦି ବୋନସ୍ ନେ କ୍ଲିକ୍ କରବ ବୋଲେ କିଛି ଏନ୍ତା ଦେଖବାକେ ମିଲୁଛେ। ତ ତମେ ଯଦି 100ଟା ଡାୟମଣ୍ଡ ଟପ୍ ଅପ୍ କରବ, 100ଟା ଡାୟମଣ୍ଡ ଯଦି ଟପ୍ ଅପ୍ କଲେ ତମକେ ମିଲବା 100ଟା ପ୍ଲସ୍ 100ଟା, ଦେଖ ବୋଲେ 200ଟା ମିଲବା। ଆମେ ଯେନ୍ତା 80 ଟଙ୍କା ଟପ୍ ଅପ୍ କଲେ 100ଟା ଡାୟମଣ୍ଡ ମିଲୁଥିଲା, ତ ସେ ବାଗିର୍ ଆମକେ ଟପ୍ ଅପ୍ କଲେ ଏବେ 200ଟା ମିଲବା। କାଁ ଯେ କି ଏବେ ଇନେ କ୍ଲେମ୍ କରବାକେ ଅପସନ୍ ଦେବା ନୁ। ତମେ ଯଦି 100 ଟଙ୍କା ଡାୟମଣ୍ଡ ଟପ୍ ଅପ୍ କରବ, ଇନେ 80 ଟଙ୍କା ଟପ୍ ଅପ୍ କରବ, ସରି, 80 ଟଙ୍କା ଯଦି ଟପ୍ ଅପ୍ କରବ, 100ଟା ଡାୟମଣ୍ଡ ଦେସି କିନି, ତ ତମକେ ମିଲବା 200ଟା ଡାୟମଣ୍ଡ। ଇନେ କ୍ଲେମ୍‌ର ଅପସନ୍ ଦେଖାବା ନେ ତମକେ, ଦେଖ। ତ ଇଟା ଗୋଟେ ଇଭେଣ୍ଟ ଆସିଛେ, ଆଉ ଇ ଇଭେଣ୍ଟଟା 3 ତାରିଖ ନୁ କିନି 9 ତାରିଖ ପର୍ଯ୍ୟନ୍ତ ଚାଲବା। ଆଉ ଇଭେଣ୍ଟଟା କ୍ଲିୟର୍ କରବାର୍ ଲାଗି ଯଦି ତମେ ସେ ଆକାରରେ ତମେ ଟପ୍ ଅପ୍ କରବ, ଯେନ୍ତା କି ଏବେ 800ର ଯଦି ଟପ୍ ଅପ୍ କଲ, ତମେ ଯଦି 800 ଟଙ୍କା ଟପ୍ ଅପ୍ କଲ, ହେଲା, 800ର ଟପ୍ ଅପ୍ କରବ ବୋଲେ କିନି ତମକେ 2000ଟା ଡାୟମଣ୍ଡ ମିଲବା। ଇନେ 1000ଟା ଡାୟମଣ୍ଡ ଦିଆହେଇଛେ, 1060ଟା ଡାୟମଣ୍ଡ। ଆଉ ତମକେ ନେଇ ନେକେ ସେ ଯେନ୍ ଇନେ କ୍ଲେମ୍ କରବା ଅପସନ୍ ନେ ନେଇ ନେକେ ଇନେ ଦେଖିପାରବ, ତମକେ 500ଟା, ମତଲବ ଆର୍ 1000ଟା ଡାୟମଣ୍ଡ କ୍ଲେମ୍ କରବାକେ। ଦେଖ, ଇଟା 500ଟା ଡାୟମଣ୍ଡ ଟୋଟାଲ୍ ହଉଛେ। ତ ଇ 500ଟା ଡାୟମଣ୍ଡ ଆର୍ ପାରିକ୍ ତମେ କ୍ଲେମ୍ କରିପାରବ। ତ ତମକେ ଇ ବୋନସ୍, 100% ବୋନସ୍ ଟପ୍ ଅପ୍ କେନ୍ତା ଲାଗଲା, ତ ମତେ କହେବ। ଆର୍ ନୂଆ କରି ଆସିଛ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ଆର୍ ତମର ଦୋସ୍ତ ମାନକେ ସେୟାର କରବ। ତ ଦେଖିପାରବ ଇନେ ଡାୟମଣ୍ଡ ତମେ ଯଦି 80 ଟଙ୍କା କଲେ 200ଟା ମିଲୁଛେ, ଆଉ ଯଦି 250, ଯଦି ଇଟା ଡବଲ୍ ଡବଲ୍ ହେବା, ଯେନ୍ ବି 300ଟା, 250 କରବ ବୋଲେ ଆମକେ 600ଟା ମିଲିପାରେ। କାଁ ଯେ କି 310ଟା ହଉଛେ ବୋଲେ 620ଟା ଡାୟମଣ୍ଡ ହେବା ତମର୍ ନେ। କାଁ ଯେ କି ଆର୍ 300ଟା ଏକ୍ସଟ୍ରା ଡାୟମଣ୍ଡ ମିଲବା। ଆର୍ ଯଦି ତମେ 800ର ଟପ୍ ଅପ୍ କଲ, 800ର ଯଦି ଟପ୍ ଅପ୍ କଲେ ବହୁତ ଭଲ୍, କାଁ ଯେ କି 2000ଟା ଡାୟମଣ୍ଡ ମିଲବା। ଆର୍ ସୁବିଧା ବି ତୁରନ୍ତ ମିଲବା, ଇନଷ୍ଟାଣ୍ଟ ମିଲିଯିବା। ଇଟା ନାଇଁ ସେନ୍ କି ମନ୍ଥଲି ମେମ୍ବରସିପ୍ ବାଗିଲ୍ ହେନ୍ତା ନାଇଁ, ତୁରନ୍ତ ମିଲିଯିବା 800 ଟଙ୍କା ଯଦି ଟପ୍ ଅପ୍ କରବ ବୋଲେ। ଆଉ ମନେ ପଇସା ପତ୍ର ହେଲା ବୋଲେ ମୁଇଁ ଟପ୍ ଅପ୍ କରମି, ଆର୍ ତମକେ ତାର୍ ଲାଗି ଭିଡ଼ିଓ ଗୋଟେ ବି ଆନମି, ତ କିଛି କଥା ନାଇଁ। ତ ଦେଖିପାରବ 800 ଟଙ୍କା ଅଛେ କି ନି, ଏ 800 ଟଙ୍କା ନେ କ୍ଲିକ୍ କରବ, ଟପ୍ ଅପ୍ କରବ ବୋଲେ ତମକେ 2000ଟା ଡାୟମଣ୍ଡ ମିଲବା। ତ ଆରୁ 80 ଟଙ୍କାକେ 100ଟା ପ୍ଲସ୍ ଆର୍ ବୋନସ୍ ଡାୟମଣ୍ଡ ମିଲୁଛେ କି ନି, ଡବଲ୍ ଡାୟମଣ୍ଡ ହଉଛେ। ତମେ ଗୁଟେ ପ୍ରକାର ନେ କହିପାରବ କି ଡବଲ୍ ଡାୟମଣ୍ଡ ଟପ୍ ଅପ୍ ହଉଛେ। ତ ଇନେ ମାନେ ଦେଖ, ଇ ଇଭେଣ୍ଟଟା କ୍ଲିୟର୍ କର, ଆଉ ବହୁତ ଫାଇଦା ନେ ରହେବ। କାଁ ଯେ କି 500, ଦେଖ, 400 ହେଲା କି ନି, ଏଇଟା 500 ଆର୍ ଏଇଟା 500, ଯଦି 800 ଟଙ୍କା କଲ ବୋଲେ ତମକେ ଖୁବ୍ ବଢ଼ିଆ ନେ ଫାଇଦା ନେ ରହେବ। ଆଉ ତମର ପାଖେ ଯଦି ପଇସା ଅଛି ବୋଲେ ଟପ୍ ଅପ୍ କର ଇଭେଣ୍ଟ ନେ। ଆଉ ନେକ୍ସଟ ଅପଡେଟ୍, ମତଲବ ନେକ୍ସଟ ଗେମ୍‌ରେ ତମକେ ଦିଆଯାଉଛେ ଗୋଟେ କ୍ରିମିନାଲ୍ ବଣ୍ଡଲ୍ ଗୋଟେ ଆସୁଛେ ନେକ୍ସଟ ଇଭେଣ୍ଟ ନେ। ତ କେନେ ଆଇବା ହେଟା ତ ଜଣା ନି ପଡ଼ବା। ତ କ୍ରିମିନାଲ୍ ବଣ୍ଡଲ୍ ନିକାଲବା ଲାଗି ଇ ଟପ୍ ଅପ୍ କରିଥିବ, ଆଉ ତମକେ ପଇସା ଅଛି ବୋଲେ ତମେ ଇ ଟପ୍ ଅପ୍ କରିଥିବ 800ର, ହଁ, ମନ୍ଥଲି ମେମ୍ବରସିପ୍। ତ 5000ଟା ଡାୟମଣ୍ଡ ନେ କ୍ରିମିନାଲ୍ ବଣ୍ଡଲ୍ ନିକଲି ପାରେ। ତ ଏନ୍ତା ଏଖନ୍ ଭିଡ଼ିଓ ଦେଖବା ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଲାଇକ୍ କର। ସମ୍ବଲପୁରୀ ପିଲା ଏ ଭାଇ, କିଛି ତ ସପୋର୍ଟ କର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ବହୁତ ଗ୍ରୋ କରାହ, କାଁ ଯେ କି ଇଟା ଗୋଟେ ମୋର୍ ସଉକ୍ ବନିଗଲାନ ଫ୍ରି ଫାୟାର। ତ ଏନ୍ତା ଏଖନ୍ ସପୋର୍ଟ କରୁଥ। ତ ମିଲମା ଏନ୍ତା କିଛି ନୂଆ ଭିଡ଼ିଓ ନେ। ତବ ତକ ବାଏ ବାଏ, ଟାଟା, ଟେକ୍ କେୟାର। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ ମା ଦୁର୍ଗା, ଜୟ ମା ସମଲେଶ୍ୱରୀ।